ट्वीट। जो मेरे ऊपर एलिगेशन लगाया गया था, वो फुल है, वो गलत होके भी अपने आप को सही साबित करना चाह रहे हैं। ଆଜ୍ଞା, ଘଟଣା କାଣା ଥିଲା? ଘଟଣା କେନ୍ ଘଟଣାରେ ଆପଣଙ୍କ ନାଁରେ ଏତଲା ହେଇଥିଲା? ଘଟଣାଟା, ପୁରା ଘଟଣାଟା କହବେ ଆଜ୍ଞା। ଘଟଣାଟା, ମୁଇଁ ମୋର୍ ଭାଇକେ ଛାଡ଼ି ଷ୍ଟେସନରେ ଆସିଥିଲି। ସେନୁ ସେ ଟିକଟ୍ ପଚରାଇଲେ, ପ୍ଲାଟଫର୍ମ ଟିକଟ୍। ତ ମୁଇଁ କହେଲି, ମନେ ପ୍ଲାଟଫର୍ମ ଟିକଟ୍ ନାଇଁ ନା ବୋଲି। ସେ ଟିକଟ୍କେ ନେଇକରି ରେଶମି ବୋଲେ, ଫେର୍ ସେ ବିଜେପିର ଲୋକ୍, ମୁଇଁ ବିଜେଡ଼ିର ଲୋକ୍। ସେନୁ ଆରପିଏଫ୍ ନେ ଦୁଇଥର ନେଇକରି ଗଲେ ମତେ, ସେନେ ସେ ମତେ ହୁଡ଼ଲେ ମା ବୁଆର। ବିଧାୟକ ସାଙ୍ଗେ ଯେନ୍ ତୁ ତୁ ମେଁ ମେଁ ଯାହା ହେଲା, ତାର ପଛେ ସେ ମୋର୍ ମାକେ ହୁଡ଼ଲା ପରେ ଏକା ତୁ ତୁ ମୁଇଁ ହେଇଛେ। ତାର ଆଗେ ଆଗେ ରେସ୍ପେକ୍ଟ ଦିଆ ହଉଥିଲା। ମିସବିହେଭ କଲେ। ମିସବିହେଭ କଲା ପରେ ହିଁ ହେଇଛେ। ତାର ପଛେ ଆପଣ କେସ୍ ଦେଲେ ଜିଆରପିରେ? ଦେଇଛେ ସାର୍, ଲେଖି। ଯେ କାଣା କହିଲେ କି ଜିଆରପି ବାଲେ ରିସିଭ କଲେ କି ନି? ରିସିଭ କରିଛନ୍। ଆପଣମାନେ ଜାନିଥିବେ ଘଟଣାର ବିଷୟରେ, ଯେହେତୁ ପ୍ରଚାର ପ୍ରସାର ସୋସିଆଲ ମିଡ଼ିଆରେ ବହୁତ ହେଇଛେ। ଆପଣ ଗୁଟେ ଜାନିଥିବା କଥା, ଗୁଟେ ବିଧାୟକ ଗୁଟେ ରେଲୱେ ଷ୍ଟେସନକେ ରାତିରେ 1 ବଜେ କାଏଁ କରି ଯାଇଥିଲେ, ପେଟେ ମଦ ପିଇକରି ସେଟା ବି। ଆଉ ତାଙ୍କର ଷ୍ଟେଟମେଣ୍ଟରୁ ଆପଣମାନେ ଜାନିଥିବେ, ଯେତେବେଲେ ରେଲୱେ ଷ୍ଟେସନରେ ଥିଲା ବେଲେ ମୁଇଁ 300 ଲୋକକେ ରେସ୍କ୍ୟୁ କରିଛେଁ ବୋଲିଥିଲେ, ସକାଲ ପାଏଲା କେ 200 ଲୋକ ରେସ୍କ୍ୟୁ କରିଛେଁ ବୋଲିଥିଲେ, ଆର୍ ଯେତେବେଲେ ଏଫଆଇଆର ଲଞ୍ଚ କରିଛେ ସେମାନେ ନିକେ 50 ଲୋକ ରେସ୍କ୍ୟୁ କରିଛେଁ ବୋଲିକରି। ସେମାନେ ମଦ ପାଏନ୍ ପିଇକରି ଯେନ୍ ଯାଇକରି ଷ୍ଟେସନରେ ଲୋକର ମା ବୁଆକେ ହୁଡ଼ୁଛନ୍ ଆର୍ ଅନଅଥରାଇଜ୍ ଲୋକକେ ଆରେଷ୍ଟ କରୁଛନ୍, ଇଟା ବହୁତ କଣ୍ଟାବାଞ୍ଜି ଲାଗି ବହୁତ ଦୁର୍ଭାଗ୍ୟଜନକର କଥା ଏ। ଆପଣମାନେ ଜାନିଥିବେ ସର୍ଦ୍ଦାର କିଏ ଆଉ କିଏ କାଁ କରବାର୍ ଲାଗି ଜାନିଛନ୍, ପୁରା କଣ୍ଟାବାଞ୍ଜି କନଷ୍ଟିଚୁଏନ୍ସି ସାରା ବଲାଙ୍ଗୀର ଜିଲ୍ଲା ଲୋକ ଜାନିଛନ୍। ତାଙ୍କର ପରିବାରରେ ସବୁ ସର୍ଦ୍ଦାର, ତାଙ୍କର ଲେବର ଚଢ଼ାବାର୍ ଲାଗି ସେ ଯାଇଥିଲେ, ନା କି ସେଠାନକେ ଯାଇକରି ଡିସ୍କସନ୍ କରବାର୍ ଲାଗି ଯାଇଥିଲେ। ପ୍ରକୃତ ଯାହାର ଘରର ପରିବାରରେ ସେ ନିଜେ ବି ଗୁଟେ ଦାଦନ ସର୍ଦ୍ଦାର ଥିଲେ, ତାଙ୍କର ପରିବାରରେ ସବୁ ସର୍ଦ୍ଦାରୀ କାମ କରୁଛନ୍। ଆପଣମାନେ ଲେବର ଅଫିସକେ ଯାଇକରି ଦେଖିପାରବେ, ଲାଇସେନ୍ସ ସବକର ନାଁରେ ଅଛେ। ସେମାନେ ଦାଦନ ଚଲାଣ କରବାର୍ ଲାଗି ନାଇଁ ଯାଇଥିଲେ, ସେମାନେ ନେଇକେ ଅଫିସର ସାଙ୍ଗେ ନେଇକେ କେନ୍ତା କରି ଲେବର ଅଧିକା ସେ ଅଧିକା ପଟାବାର୍ ଲାଗି ନେଇକେ ହେଟା ପଟାବାର୍ ଲାଗି ଯାଇଥିଲେ। ଏବେ ଦେଖୁନ୍ ସାର୍, ଯଦି ନ୍ୟାୟ ଜଣେକର ଲାଗି ନାଇଁ ନା, ନ୍ୟାୟ ସବକର ଲାଗି। ନ୍ୟାୟରେ ଦୁଇ ଜଣକେ ନ୍ୟାୟ ମିଲବା କଥା। ଆର୍ ଜଣେ ଏଫଆଇଆର ଦେଇଛନ୍ ମୋର୍ ସାଙ୍ଗ ଇମରାନ ଭାଇ, ତ ତାଙ୍କର କେସ୍ ବି ରେଜିଷ୍ଟ୍ରେସନ କରାଯାଉ। ଯଦି ରେଜିଷ୍ଟ୍ରେସନ ନାଇଁ କରାଗଲେ ନିକେ, ଆଗାମୀ ଦିନରେ କଣ୍ଟାବାଞ୍ଜି ନିର୍ବାଚନ ମଣ୍ଡଳୀ ବିଜୁ ଜନତା ଦଲ ତରଫରୁ ଆମେ ଜିଆରପି ପୋଲିସ ଷ୍ଟେସନ ଆମେ ଘେରାଉ କରମୁ। ଯେହେତୁ ନ୍ୟାୟ ସବକର ଲାଗି ସମାନ ହେ, ସମ୍ବିଧାନ ସବକର ଲାଗି ଏକ ହେ। ମତଲବ ଇଟା ହେ, ଜଲଦ ସେ ଜଲଦ ସେ କେସ୍‌କେ ରେଜିଷ୍ଟର କରାଯାଉ। ତାର ସଙ୍ଗେ ସଙ୍ଗେ ବିଧାୟକ ମହୋଦୟକେ ଯେନ୍ତା ଇମରାନ ଭାଇକେ ଆରେଷ୍ଟ କରାଯାଇଥିଲା, ସେମିତି ଆରେଷ୍ଟ କରାଯାଉ, ନହେଲେ ଘୋର ଆନ୍ଦୋଳନ ହେବ।